ହାଏ ଫ୍ରେଣ୍ଡ, ନମସ୍କାର, ଜୟ ଜଗନ୍ନାଥ। ଦେଖୁନ୍, ଆଜି ମୁଇଁ ଗୁଟେ ତୁନ୍ଟେ ରାନ୍ଧୁଛେଁ। ଦେଖାମି ଚାଲୁନ୍। ପିଆଜ୍ ଭାଜି ଦେମି, ତେଲ୍ ଟା ଅଦା ଲସୁନ୍ ପେଷ୍ଟ ଦେଇଦେମି। ପୁଷ୍ପୁନି ଦିନ ଏଟା ମଟନ୍ ରାନ୍ଧୁଛେଁ ଦେଖୁନ୍। ଆପଣ କେନ୍ତା କେନ୍ତା ରାନ୍ଧସନ୍ ଯେ କହେବେ। ଆଉ ମୋର୍ ରାନ୍ଧବାର୍ କେନ୍ତା ଲାଗଲା ଯେ କହେବେ। ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ, କମେଣ୍ଟ କରବେ। ଆଉ ଶେଷ ପର୍ଯ୍ୟନ୍ତ ଦେଖିବେ। ଦେଖୁନ୍, ହଲ୍ଦି ଗୁଟେ ଗିନାରେ ବାହାର୍ କରିଦେଲି, ହେନ୍ ତ ନାଇଁ ସେଟା କରି। ଏଟା ଜିରା ଗୁଣ୍ଡ ବାହାର୍ କରୁଛେଁ। ସବୁ ଟିକେ ଟିକେ ଦଉଛେଁ, କାଏଁକି ତ କମ୍ ଅନା ହେଇଛେ ତ, ମଟନ୍ ଚିକେନ୍ ଦୁଇଟା ଅନା ହେଇଛେ, ବେଲେ ଏଇଟା ମଟନ୍ ରନ୍ଧା ହଉଛେ। ତାପରେ କଲର୍ ଗୁଣ୍ଡ ଦେଲି, ତ ଜିରା ମସଲା ସବୁ ମିକ୍ସ ଦେଲି, ଆଉ ସବୁ କଢ଼େଇରେ ଦେଇଦେଲି। ଦେଖୁନ୍, ଚୁଲ୍ହିରେ ରାନ୍ଧୁଛେଁ। ଚୁଲ୍ହି ଜାଲିଥିଲି ଆଜି ବେଲେ ଚୁଲ୍ହିରେ ରାନ୍ଧସି ବୋଇଲି। କେତେ ଗ୍ୟାସ୍ ସାର୍ମି ବୋଲି ସକାଲୁ ଛନା ଛୁନି ଟିକେ କରିଦେଲି। ଭାତ ହେଇଗଲା କି ଇଟା ମଟନ୍ କରୁଛେଁ। ତଲେ ଖଟା ଖୁଟି କରିକିରି ଇନୁ ମଟନ୍ କରୁଛେଁ। ଆର୍ ଆମର୍ ବାବୁ ଇଟା ଆଏ କାଟ୍ବୁ ଟିକେ ବୋଇଲି, ଇଟା ସେ କାଟୁଛେ। ଛୁଆମାନେ ମଟନ୍ ନାଇଁ ଖାଉଁ ବୋଇଲେ ବୋଲି ମଟନ୍ କମ୍ ଆନ୍ଲୁ। ଚିକେନ୍ ବି ଟିକେ ଆନ୍ଲୁ, ତାର୍ ସାଙ୍ଗେ କରିଛେଁ। ଛୁଆମାନଙ୍କର୍ ପସନ୍ଦ। ସନ୍ଧ୍ୟାରେ ମୋମୋସ୍ ବନାମି ବୋଲି ଅଧା ରଖିଛେଁ। ଏଇଟା ମଟନ୍କେ ଦେଇଦେମି। ଟିକେ କଷିକରି ତଲେ ନେଇକିରି ପ୍ରେସର୍ରେ ବସେଇଦେମି, ଫିର୍ ଚିକେନ୍ ମାଂସ କଲିନୁ। ସବୁ ତ ଭିଡ଼ିଓ ଦେଇ ନାଇଁ ହେଇ, ଟିକେ ଟିକେ ଦେଇଛେଁ। ଦେଖ୍ବେ ଆର୍ ଭଲ୍ ଲାଗବେ ଲାଇକ୍, ସବସ୍କ୍ରାଇବ୍ କରବେ। କେନୁ କହୁଛନ୍ ଯେ କମେଣ୍ଟ କରବେ। ଏ ଚିକେନ୍ କରୁଛେଁ। ଦେଖୁନ୍, ହେଇଗଲା, ଆମର୍ ବାବୁ ଇଟା ଖାଇ ବସ୍ଲାନ। ତାର୍ ପରେ ମୁଇଁ ଟିକେ ଖାଉଛେଁ, ଟିକେ ଦେଖୁନ୍। ଆଜି କଦେଲ୍ ପତର୍ ଆନିଥିଲେ ଛୁଆମାନେ, କଦେଲ୍ ପତର୍ ନୁ ଖାଏମା କହିଲେ। ପାପଡ଼ କରିଥିନୁ, ମଟନ୍ ଚିକେନ୍ ଦୁଇଟା, ଖଟା, ଦାଏଲ୍। ଛୁଆମାନେ ଦାଏଲ୍ ନାଇଁ ଖାଉଁ ବୋଇଲେ, ଦାଏଲ୍ ନାଇଁ ଖାଇ। ନମସ୍କାର, ଜୟ ଜଗନ୍ନାଥ।